ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଦୀପ୍ତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଦୀପ୍ତି ଓଡ଼ିଆରେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆଉ ମୁଇଁ ଆଜି ଗୁଟେ ଫେର୍ ନୂଆ ଭିଡ଼ିଓଟେ ନେଇକରି ଆଇଛେଁ। ଆଉ ଦେଖୁନ୍, ମୋର୍ ଭିଡ଼ିଓକେ ଏନ୍ଜୟ କରବେ, ଦେଖବେ। ଆଉ ଭଲ୍ ଲାଗ୍ବା ବୋଲେ କା ଲାଇକ୍ଟେ କରିଦେବେ। ଆଉ ଦେଖୁନ୍, ଆଜ୍ ଗୁଟେ ପୁରା ବଢ଼ିଆ ନୂଆ ଜିନିଷଟେ, ଚଖଡ଼ା ପତର୍ କହିକରି କହେସୁଁ ଆମେ। ଆପଣମାନଙ୍କର୍ ଦି କାଁ କହେସନ୍ ଯେ କମେଣ୍ଟ କରିକରି ବତାବେ। ଇଟା ହଉଛେ ଚଖଡ଼ା ପତର୍। ଇଟା ମା ମୁଇଁ ତୁଲୁଛୁଁ। ଆଗେ ପତର୍ ପତର୍ ଆଗେ ରୁଚି ରୁଚି ଅନା ହେବା। ଦେଖୁନ୍ ଇଟା। ଗୁଟେ ବେଗ୍ ପୁରା ତୁଲସୁଁ। ଆଉ ଇ ଚଖଡ଼ା ପତର୍‌କେ କା ଅଗାଡ଼ି ଲୋକମାନେ କା ତାକେ ଷ୍ଟୋର୍ କରିକିରି ରଖୁଥିଲେ, ନେଇକରି ଶୁଖେଇକରି ତାକେ ଗୁଣ୍ଡା କରିକିରି ପୁରା ପାଉଡର୍, ଗ୍ରାଇଣ୍ଡିଙ୍ଗ କରିକିରି ପାଉଡର୍ କରିକିରି ତାକେ ସେନୁ ଇଟା ଭଜା ଯିସି ଟମାଟୋ ଦେଇକିରି। ମୁଇଁ ଆଗକେ ଦେଖଉଛେଁ ତାର୍ ପ୍ରୋସିଜିଅରଟା କେନ୍ତା କେନ୍ତା ହେସି ଯେ। ଆଉ ଇ ପତର୍‌କେ ତ ମା ଆମର୍ ଆଡ଼େ ନି ଖାଆନ୍, ନି ଜାନି। ମୁଇଁ ଇଟା ମୋର୍ ଶାଶ୍ ଘରକେ ଗଲି ବେଲେ ଜାନିଛେଁ, ଖାଏସନ୍ କହିକିରି। ଆଉ ଇନେ ଖାଇଲି ବେଲେ ଜାନ୍ଲି। ଖାଇଲି, ଭଲ୍ ଲାଗଲା ତ, ଟେଷ୍ଟି ଲାଗଲା। ଆପଣମାନେ ବି ଟିକେ ଏନ୍ତା କରିକିରି ଖାଇ ଦେଖିବେ, କେନ୍ତା ଲାଗ୍ବା ଯେ। ଦେଖୁନ୍, ଇଟା ଆମେ ନେଇକରି ପଲେଇ ଆଇଲୁ। ଆଉ ଇଟା ଏଖେନ୍ ଯେନ୍ଟା ଥିବା କେଚରା ଖୁଟା ବାଛି ବୁଛା କରି ସଫା କରିଦେମୁ। ତାର୍ ଫଲ୍ ଗୁରା ବି ତୁଲି ହେଇକରି ପଲେଇ ଆସିଛେ, ବେଲେ ସେଟା ସବୁ ବାଛି ଦଉଛୁଁ, ସଫା କରି ଦଉଛୁଁ। ଆଉ ଇଟା ସଫା ସଫି କରିକରି ସବୁ ବାଛି ଦେଲା ବାଦ୍ ତାକେ ଶୁଖା ହେବା। ଛତ ଉପରେ ନେଇକରି ଆମେ ପଟିରେ ନ ନେଇକରି ଆମେ ଏଟା ଶୁଖେଇ ଦେମୁ। ଦେଖୁନ୍, ଇଟା ଆମେ ଛାତ ଉପରେ ଇଟା ଶୁଖେଇ ଦେଇଛୁଁ, ଅଧା ଶୁଖିଗଲାନ ପୁରା, ଦେଖିପାରୁଥିବେ। ତ ପୁରା ଶୁଖିଯିବା। ଆଉ ଏଇଟା ଆମେ ଗୁଟେ ଟବ୍ ଛୁଆରେ ଆମେ ଏଇଟା ଭାଜି ଶାଗ୍ ବୁନିଛୁଁ, ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ତାପରେ ଆମେ ଯେନ୍ ଶୁଖେଇଥିଲୁଁ, ସେଟା ତ ଏଇ ଦିନେ ଥିନ ନି ହୁଏ ରେଡ଼ି। ଆମେ ଅଗାଡ଼ି ନୁକା ଆଉ ଭି ରଖିଛୁଁ, ମାନେ ତାକେ ଗ୍ରାଇଣ୍ଡିଙ୍ଗ କରିକିରି ତାକେ ପାଉଡର ବନେଇକି ରଖିଛୁଁ। ସେଟା ରାନ୍ଧିକିରି ମୁଇଁ ଦେଖାବି। ଦେଖୁନ୍, ଏଇଟା କଡ଼େଇରେ ମୁଇଁ ତେଲ୍ ଦେଲି। ତେଲ୍ ଦେଲା ପରେ ଟିକେ ଅଦା ଛେଚିକିରି ରଖିଛେଁ, ଲେସୁନ୍ ଟିକେ ଛେଚିକିରି ରଖିଛେଁ, ଆଉ ପାଞ୍ଚ ସାତଟା କଞ୍ଚା ଲଙ୍କା ରଖିଛେଁ ମଝିରୁ କାଟିକିରି। ପଞ୍ଚଫୁଟନା ଟିକେ ଦେଇଦେମା, ତାରପରେ ସବୁ ପକେଇକିରି ଭାଜମା। ଆଉ ଇଟାକେ ଗରମ ଗରମ ଖାଇଲେ ଆହୁରି ଭଲ୍ ଲାଗ୍ସି। ଟ୍ରାଏ କରବେ ଟିକେ ରାନ୍ଧବାର୍ ଲାଗି ଆଉ ଖାଇବାର୍ ଲାଗି। ଏଇଟା ଦେଖୁନ୍, ଅଦା ଛେଚା, ଲେସୁନ୍ ଛେଚା ଦେଇଦେଲି, ଆଉ ଟିକେ ଭାଜି ଦେଲା ବାଦ୍ ନୁ ଟମାଟୋ ପକେଇଦେବି। ଏଇଟା ନୂଆ ଜିନିଷଟେ, ମୁଇଁ ବି ନି ଜାନିଥିଲି, ଏଇଟା ଏଥର ଜାନୁଛେଁ। ନୂଆ ଜିନିଷଟେ ବୋଲେ ଭାବଲି କି ସବକର୍ ସାଙ୍ଗେ ଟିକେ ସେୟାର କରିଦେସି କହିକିରି। ଦେଖୁନ୍, ଏଟା ଟମାଟୋ ଦେଇଦେଲି। ଟମାଟୋ ଟିକେ ସଫ୍ଟ ହେଇଯିବା ବେଲେ ଯେନ୍ ପାଉଡର ମୁଇଁ ଦେଖାବି ଯେ। ଦେଖୁନ୍, ଏଟା ହଉଛେ ସେ ପାଉଡର, ତାକେ ଗ୍ରାଇଣ୍ଡ କରିକିରି ଏଟା ପାଉଡର ବନା ହେଇଛେ ପୁରା। ଗ୍ରାଇଣ୍ଡିଙ୍ଗ କରିକିରି ତାକେ ପୁରା ଚାଲନିରେ କେଲେଇକିରି ଏଟା ପୁରା ଫାଇନ୍ ପାଉଡର ବନା ହେଇଛେ। ଦେଖୁନ୍, ଟମାଟୋ ଏଟା ସଫ୍ଟ ହେଇଗଲା ବେଲେ ତାର୍ ସାଙ୍ଗେ ଏଟା ଦେଇକରି ତାକେ ଭଲସେ ମିଶେଇ ଦେଇକରି ସେନୁ ପାନି ଦେଇକରି ତାକେ କିଛି ବେଲ୍ ଲାଗି ବଲକାମା। 4-5 ମିନିଟ୍ ଲାଗି ବଲକେଇ ଦେମା, ତାରପରେ ହେଇଯିବା ଏଟା ରେଡି। ତାକେ ବେଶୀ କିଛି କରିକେ ନି ଲାଗେ, ଖାଲି ଟମାଟୋ ଉପରେ ପକେଇକରି ଟିକେ ଡବକେଇ ଦେଲେ ହେଲା। ଆଉ ଅଗାଡ଼ି ବୁଢ଼ା ବୁଢ଼ୀ ମାନେ ଏଟା ବହୁତ ଖାଉଥିଲେ। ଦେଖୁନ୍, ଇଟା ହେଇଗଲା ରେଡି ଆମର୍ ଚୋଖରା ପତର୍, ଟମାଟୋ ଚୋଖରା ପତର୍। ଏନ୍ତା ବହଲିଆ ବହଲିଆ ଥିବା ଆଉ ଗରମ ଗରମ ଖାଇଦେବେ। ହେଇଗଲା ରେଡି। କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଆଉ ମୋର୍ ଭିଡ଼ିଓକେ ଏନେ ଏଣ୍ଡ କଲି।